ହାଏ ଫ୍ରେଣ୍ଡ, ଗୁଡ୍ ମର୍ନିଂ, ହର୍ ହର୍ ମହାଦେବ। ଚାଲ ଷ୍ଟାର୍ଟ କର୍ମା ଗୁଟେ ବ୍ଲଗ୍‌କେ। ଦେଖ, ଆମର୍ ନିନି କହେବା କାଁ ବୋଲବା ଦେଖ। ବୁଝି ଯିଏ ଯିଏ ପାଇଥିବ କମେଣ୍ଟ କରବ। ଚାଲ, ଇଟା ପଲେଇ ଆଇଲୁ ଆମେ ଅଏଁଲାତଲ୍ ଗୁଟେ ଲୋକେସନ୍ ନିକେ। ଦେଖ କେନ୍ତା ହେଇଛେ ଲୋକେସନ୍। ଇଟା ଆଜି ଅଏଁଲାତଲେ ପଲେଇ ଆଇଲା ପକଡ଼ି ଚନା ଝୋଲ୍ ଖାଇନେଲୁ। ଦେଖ, ପାଖେ ମୋର୍ ଭଞ୍ଜା ବସିଥିଲେ, ସେମାନେ ବି ଖାଉଛନ୍ ଭାବି ଚିନ୍ତି କରି। ତାପରେ ଆମର୍ ନିନି ଡ୍ୟାନ୍ସ କରିନେଲା, କେନ୍ତା ଡ୍ୟାନ୍ସ କରୁଛେ ଯେ, ଡ୍ୟାନ୍ସ ଟିକେ ସା କରିନେଲା। ତାପରେ ପୂଜା କରବାର୍ ଲାଗି ବାହାରି ଗଲେ। ଦେଖ, ଇଟା ଗୁଟେ ଘଣ୍ଟ ବାଲାଟେ ଡାକିଥିଲୁ, ଇଟା ସେ ଘଣ୍ଟ ବଜାଲା, ପୂଜା ସାମାନ ଇଟା ବାହାରି ଗଲା। ଦେଖ, ପୂଜା କରବାର୍ ଲାଗି ସଭେ ଇଟା ବାହାର କରୁଛନ୍, ବୋହୂ ମାନେ, ଇଟା ବଡ଼ ମା ମାନେ, ମା ମାନେ ସଭେ ଇଟା ବାହାରୁଛନ୍। ତାରପରେ ଦେଖ, ଇଟା ଯିମା, ଚାଲ ଆଗକେ ପୂଜା କର୍ମା। ଦେଖ, ଇଟା ପୂଜା ସାମାନ ଧରିକିରି ବାହାରଲେ ସମସ୍ତେ, ଇଟା ପୂଜା ସାମାନ ଧରିକିରି ବାହାରଲେ। ଦେଖ, ଯାଉଛନ୍ ଇଟା ସେ ଲୋକେସନ୍‌କେ ପୂଜା ଯେନ କର୍ମା, ଚାଲ ସେନ୍‌କେ ଯିମା। ଏନ୍ତା ବହୁତ ବଢ଼ିଆ ଜାଗାଟିଏ। ଦେଖ, ଇଟା ଖେତ୍ ଭିତରୁ ଏନ୍ତା ଧାନ୍ ମାନେ ଦୁଇ ସାଇଡ୍ ସାଇଡ୍ ଅଛେ, ବହୁତ ବଢ଼ିଆ ଲୋକେସନ୍ ଏ। ଦେଖ, ଇଟା ଧୀରେ ଧୀରେ ଆଉଛନ୍ ସବୁ ପୂଜା ସାମାନ ଧରିକିରି। ଦେଖମା ଚାଲ ଆଗକେ ଫେର୍ କେନ୍ତା କେନ୍ତା ଜାଗା ଅଛେ ଆରୁ ପୂଜା କର୍ମା ଚାଲ। ଅଏଁଲା ଗଛ୍ ପାଖ୍‌କେ ଯାଇକିରି ଅଏଁଲା ଦେବୀକେ ପୂଜା କର୍ମା ଚାଲ ଇଟା। ଦେଖ, ଇଟା ବହୁତ ବଢ଼ିଆ ଜାଗା। ସେ ଏଟା ଦେଖ ଆଗରେ ଇଟା ଆମର୍ ମହାପୁରୁ ଯେନ୍ ଜାଗାରେ ଅଏଁଲା ତ ଇଟା ପୂଜା କରାହେବା। ତାରପରେ ଇଟା ଘଣ୍ଟ ବାଜିଲା। ଦେଖ, ଇଟା ପୂଜା ସାମାନ ରେଡି କରାହେଲା। ଇଟା କେନ୍ତା ସଜା ହେଇଛେ ଦେଖ, ଧନ୍ଦି ବନ୍ଦି ଗଡ଼ା ହେଇଛେ। ତାପରେ ପୂଜା ଷ୍ଟାର୍ଟ କରିନେଲେ। ଦେଖ, ପୂଜା ପାଠ କରୁଛନ୍ ଇଟା। ଧୀରେ ଧୀରେ କରି ସମସ୍ତେ ଇଟା ପହଞ୍ଚି ଆସଲେ। ପୂଜା ପାଠ ଷ୍ଟାର୍ଟ ହେଇଗଲା। ପୂଜା ପାଠ ସରିଗଲା କି ଦେଖ, ଇଟା ପୂଜା ପାଠ କରୁଛନ୍। ପୂଜା କରୁଥିଲା ବେଲେ ବହୁତ ବଢ଼ିଆ ଘଣ୍ଟ ବଜଉଥିଲେ ଆମର୍ ଲୋକେଶ ଆର୍ ଲିପୁନ ବାବୁ। ତାପରେ ମୋର୍ ମା ଇଟା ପୂଜା କରିନେଲେ। ମୋର୍ ମା ଘରେ ପୂଜା କରିସାରଲେ କି ଲିପୁନ ଆଉ ତାର୍ ମା ଘରେ ପୂଜା କରିନେଲେ ଇଟା। ଲିପୁନ ଆଉ ତାର୍ ମା ଘରେ ଇଟା ପୂଜା ପାଠ କରିନେଲେ ସବୁ। ପୂଜା ପାଠ କରିନେଲେ ଦେଖ। ପୂଜା ପାଠ କରିକିରି ଇଟା ତାପରେ ପୂଜା ପାଠ କରିସାରଲେ କି ତାପରେ ଆମର୍ ମ୍ୟାଡ଼ାମ୍ ବି ପୂଜା କରିନେଲେ ଇଟା ଦେଖ। ପୂଜା ପାଠ କରିସାରିଲୁ, ତାପରେ ଖାଇଲୁ ପ୍ରସାଦ। ଦେଖ, ଖଟା ହେଇଥିଲା, ଖିରି ହେଇଥିଲା, ଡାଲି ହେଇଥିଲା, ଏଟା ମିକ୍ସ ଭେଜ୍ ତରକାରୀ, ପାପଡ଼, ପୁରୀ, ଭାତ। ଦେଖ, କେତେ ଲୋକ୍ ଇଟା ଯାଇଥିଲୁ ଯେ, ସଭେ ଇଟା ଖାଇ ବସିଛୁଁ। ବହୁତ ବଢ଼ିଆ ଲାଗୁଥିଲା ଖାନା ପିନା ବି, ପ୍ରସାଦ ମାନେ ବି ବହୁତ ବଢ଼ିଆ ଲାଗୁଥିଲା। ଦେଖ, ଇଟା ଦେଲା ଲୋକ୍ ଦଉଛନ୍, ଆମେ ଇଟା ସଭେ ବସିଛୁଁ। ଫେର୍ ଭେଟ୍ ପଡ଼ମା ଭାଇ ନେକ୍ସଟ ବ୍ଲଗ୍‌ରେ। ଚାଲ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗୁଥିବା ବୋଇଲେ ଲାଇକ୍, ସେୟାର, କମେଣ୍ଟ କରିନେବ। ଚାଲ, ବାଏ।